ସମସ୍ତ ଚାଷୀ ଭାଇମାନକେ ଜୁହାର। ଆର୍ ଆପଣମାନକର୍ ଲାଗି ଆଜ୍ ଗୁଟେ ମୁଇଁ ନୂଆ ଭିଡ଼ିଓ ଆନିକରି ଆସିଛେଁ, ଯେନ୍ଟାକି କପା ଚାଷ। କପା ଚାଷରେ ଆପଣମାନେ କେନ୍ କେନ୍ ପ୍ରୋବ୍ଲେମ୍ ହଉଛେ ଓ କେନ୍ କେନ୍ ପ୍ରୋବ୍ଲେମ୍କେ ଆପଣମାନେ ଖତମ୍ କରିପାରବେ, ସେଥିର୍ ଲାଗି ବୋଲିକି ଆପଣମାନକେ ମୁଇଁ ବତାମି। ଭିଡ଼ିଓରେ କଣ୍ଟିନ୍ୟୁ ବନିଥାଉନ୍। ଯେନ୍ଟାକି ଦେଖିପାରୁଥିବେ ଯେ କପା ଗଛର ପତର୍ ପୁରା ହଲଦିଆ ହଲଦିଆ ହେଇଯାଉଛେ, ଦେଖିପାରୁଥିବେ, ଓ ଲାଲ୍ ଲାଲ୍ ହେଇଯାଉଛେ ଓ ପୁଡ଼ି ପୁଡ଼ି ଯାଉଛେ। ଦେଖୁନ୍, କପା ଗଛରେ ବୋଲ୍ ବି ନାଇଁ ନା, ଫଲ୍ ବି ନାଇଁ ଆସବାର୍, ବହୁତ ଫୁଲ୍ ବି ପୁରା କମ୍ ଆସୁଛେ, ଫଲ୍ ଟୋଟାଲ୍ ନାଇଁ ନା। ଦେଖିପାରୁଥିବେ, କପା ଗଛ ପୁରା ଡାଉନ୍ ହେଇକି ପୁରା ଦବି ଯାଇଛେ, ଦେଖିପାରୁଥିବେ। ଇନେ ହଉଛେ ଆଜ୍ଞା, ଯେନ୍ଟାକି ବହୁତ ବର୍ଷା ହେବାର୍ ଯୋଗୁରୁ, ବହୁତ ବର୍ଷା ବି ଯେନ୍ତା ହଉଛେ ଓ ବହୁତ ଧୁକା ପବନ, ପାଣି ପବନ ଯେନ୍ତି ବଲ୍ ବହୁତ ହଉଛେ, ସେଥି ପ୍ରୋବ୍ଲେମ୍ରୁ ଏଖା ଇ କପା ଗଛଟା ଦବି ଯାଇଛେ ଓ ପତର୍ ବି ଇ ପ୍ରୋବ୍ଲେମ୍ ରହୁଛେ। ଦେଖିପାରୁଥିବେ, ଯେନ୍ଟାକି ହଲଦିଆ ହେଇଯାଉଛେ, ଲାଲ୍ ହେଇକରି ପୁରା ପତର୍ ପୁଡ଼ି ପୁଡ଼ି କରି ପୁରା ଦବି ଯାଉଛେ। ଇନେ ଆପଣମାନେ କାଣା କରବେ, ଯେନ୍ଟାକି ନାଇଟ୍ରୋଜେନ୍ ଅଭାବରୁ ଏଖା ଇ ପ୍ରୋବ୍ଲେମ୍ ହଉଛେ। ଯଦି ଆପଣମାନେ ମେଡ଼ିସିନ୍ ମାରି ସାରଲେନେ, ମେଡ଼ିସିନ୍ ବି ଦେଇ ସାରଲେନେ, ଯଦି ଏନ୍ତା ଏଖା କିଛି ପ୍ରୋବ୍ଲେମ୍ ରହୁଛେ, ଦେଖୁନ୍, ଇଠାନେ ଆପଣମାନେ କାଣା କରବେ, ଯେନ୍ଟାକି NPK 19-19 1 କିଲୋ ପକାବେ ଓ ବୋରନ୍ 20%ର 1 କିଲୋ ପକାବେ, ଜିଙ୍କ୍ 1 କେଜି ପକାବେ ଓ ମ୍ୟାଗ୍ନେସିୟମ୍ ସଲଫେଟ୍ ଇଟା ବି 1 କିଲୋ। ଆପଣମାନେ ତିନ୍ ଚାରିଟା ଜିନିଷ୍କେ ମିଶେଇ କରି ଆପଣମାନେ କପାରେ ସ୍ପ୍ରେ କରୁନ୍, ଯେନ୍ଟାକି ଆପଣମାନଙ୍କର ଫୁଲ୍ ବି ଯେନ୍ତା ଆସ୍ବା, ଫଲ୍ ବି ହେନ୍ତା ଆସ୍ବା ଓ ଆପଣଙ୍କର ଗଛ୍ ବି ପୁରା ସକ୍ସେସ୍ ରହେବା। ଆର୍ ଆପଣମାନଙ୍କର ଯେନ୍ ଲାଲ୍ ଦିଶୁଛେ, ହଲଦିଆ ଦିଶୁଛେ ପତର୍ ଓ ଆପଣଙ୍କର ଗଛ୍ ମାନେ ଯେନ୍ତା ଦବି ଯାଇଛେ, ସବୁ କିଛି ପୁରାପୁରି ପୁରା ଠିକ୍ ଆସିଯିବା ଗଛ୍ ଯେନ୍ଟାକି, ଓ ଆପଣମାନେ ଅଧିକ ବି ଅମଲ କରିପାରବେ। ଦେଖିପାରୁଥିବେ ଯେ ଗଛ୍ ପିଛା ଦୁଇଟା ତିନିଟା ବୋଲ୍ ଖାଲି ରହୁଛେ ଓ ଟୋଟାଲ୍ ବୋଲ୍ ନାଇଁ ନା। ଦେଖୁନ୍, ଫଲ୍ ଟୋଟାଲ୍ ନାଇଁ ନା ଓ ଫୁଲ୍ ବି ଦେଖୁନ୍ ଟୋଟାଲ୍ ନାଇଁ ନା। ଟୋଟାଲ୍ ଗଛ୍ ଯେନ୍ଟାକି ପୁରା ଦବି ଯାଇଛେ କପା ଗଛ୍, ଆପଣମାନେ ଦେଖିପାରୁଥିବେ। ଓ ଆପଣମାନେ ଇ ମେଡ଼ିସିନ୍କେ ଆପଣମାନେ ସ୍ପ୍ରେ କରୁନ୍। ଦେଖୁନ୍, ପତର୍ ଦେଖୁନ୍, କେନ୍ତା ଦାଗ ଦାଗ ହେଇଛେ। ଦେଖୁନ୍, କେନ୍ତା ପ୍ରୋବ୍ଲେମ୍ ଆପଣମାନେ ହେଇଛେ, ମୁଇଁ ଆପଣମାନକେ ଗୁଟେ ଗୁଟେ କରି ଦେଖେଇ ପାରୁଥିମି। ଦେଖିପାରୁଥିବେ, ପ୍ରତ୍ୟେକ ଜାଗାରେ ପ୍ରୋବ୍ଲେମ୍ଟା ରହୁଛେ। ଓ ଆପଣମାନେ ଆମର ଏନ୍ତା ଚାଷୀ ଭିଡ଼ିଓ ଆପଣମାନକେ ଯଦି ଦେଖବାକେ ଭଲ୍ ଲାଗୁଛେ, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ନମସ୍କାର।